ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥଉନ୍। ଆଜି ଦେଖୁନ୍, ଫେର୍ ନୂଆ ଗୁଟେ ଭିଡ଼ିଓ ଏଇଟା ନେଇକିରି ଆସିଛେଁ। ଆଉ ଏଇଟା ମୁଇଁ କାଥରେ କାକରା ପିଠା ବନେଇଛେଁ, ଆପଣମାନଙ୍କୁ ମୁଇଁ ଡିଟେଲ୍ ଦେଖାମି, କେନ୍ତା କରି ବନେଇଛେଁ, କାଣା ଦେଇକିରି କରିଛେଁ, ଆରୁ ନୂଆ ହିସାବରେ ଗୁଟେ ନୂଆ ଜିନିଷଟେ ଦେଇକିରି କରିଛେଁ। ଆପଣମାନେ ଦେଖୁନ୍। ଦେଖୁନ୍, ଏନ୍ତା କନ୍ଦମୂଳରେ କହିଛେଁ, ଏଇଟା ଆମେ କହେସୁଁ କନ୍ଦା ବୋଲି କହେସୁଁ ଆମର୍ ସମ୍ବଲପୁରୀ ଭାଷାରେ। ଆଉ ଏଇଟାକେ ମୁଇଁ 2 ଗିଲାସ୍ ପାଣି ଦେଇକିରି ଏଇଟା ବଡ଼ଟେ କନ୍ଦାକେ ଦୁଇ ଫାଲ୍ କରି କାଟି ଦେଇଛେଁ ଆଉ ସିଝେଇ ଦେଇଛେଁ ପ୍ରେସର୍ କୁକର୍ରେ। ଆଉ ଏଇଟା ଏତାର୍ ଯେନ୍ ଲାଲ୍ ଚୁପା ବାହାରସି, ସେ ଚୁପାକେ ଏବେ ଏତାର୍ ଛଡ଼େଇ ଦେମା। ପ୍ରେସର୍ କୁକର୍ରେ ସିଝେଇକରି ଥଣ୍ଡା କରିକରି ଏଟାକେ ମୁଇଁ ରଖିଥିଲି। ଆଉ ତାପରେ ଏଟାକେ ତାର୍ ଚୁପାକେ ମୁଇଁ ଛଡ଼ଉଛେଁ। ଏନ୍ତା ଛଡ଼େଇ ଦେବେ ଲାଲ୍ ଚୁପାଟାକେ ଆଗ। ଦେଖୁନ୍, ମୁଇଁ ଛଡ଼େଇ ଦେଇଛେଁ। ଏନ୍ତା କରି ଦୁହିଟାକେ ମୁଇଁ ଛଡ଼େଇ ଦଉଛେଁ। ଆଉ ଆଗକେ ମୁଇଁ କେନ୍ତା କରି କରୁଛେଁ ଦେଖୁନ୍, ଦୁହିଟା ଛଡ଼େଇ ଦେଲିନ। ଆଉ ଇଟାକେ ଆମେ ଗୁଟେ ଗ୍ରେଟ୍ କଲା ଅଦା କୁରାରେ ହଉ କି ଯେନ୍ଥିରେ ହଉ, ଗ୍ରେଟ୍ କଲା ଜିନିଷ୍ରେ ଆମେ କୁର୍ମା। ଆଉ ମୁଇଁ ଇଟା ଅଦା କୁରାରେ କୁରି ଦଉଛେଁ ଏଥିରେ। ଏଥିରେ କୁରି ଦେଲେ କାଣା ହେବା କି ଏଥିରେ ଯେନ୍ ଚେର ମାନେ ଥିସି, ସେ ଚେର ଯାକ ରହିଯିବା ଆର୍ ଭିତରେ ତାର୍ ଗୁଦା ଅଂଶଟା ପଲେଇଯିବା। ସେଥିର୍ଲାଗି ମୁଇଁ ଏଟାକେ କୁରି ଦେଇଛେଁ ଏନ୍ତା କରି, ଫାଇନ୍ ପେଷ୍ଟ କରି ହେବା ବୋଲିକରି। ଆଉ ଏଇଟା ଦେଖୁନ୍, ଏନ୍ତା କରି ଏନ୍ତା କୁରି ଦେବେ, ତାର୍ ଚେର ଯାକ ଉପରେ ରହିଯିବା, ତଲକେ ତାର୍ ଗୁଦା ଯାକ ପଲେଇଯିବା। ଆଉ ଏନ୍ତା କରି ମୁଇଁ କୁରିଛେଁ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓଟା ଭଲ୍ ଲାଗିଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଯେନ୍ମାନେ ନୂଆ କରି ଅଛନ୍, ଦେଖୁଛନ୍ ମୋର୍ ଭିଡ଼ିଓ, ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ଦବେଇ ଦଉନ୍ ଆରୁ ଅଲ୍ ଅପସନ୍କେ ଦବେଇ ଦଉନ୍। ମୁଇଁ ଯେନ୍ ନୂଆ ନୂଆ ଭିଡ଼ିଓ ଯାକ ଛାଡ଼ମି, ନୋଟିଫିକେସନ୍ ଆପଣମାନଙ୍କ ଠାନ୍କେ ଆଘ ଯିବା। ଆଉ ଭିଡ଼ିଓଟା ଭଲ୍ ଲାଗଲେ ଛୋଟ୍ ଛୋଟ୍ କମେଣ୍ଟ ଟିକେ ଟିକେ ଦଉନ୍ ଫ୍ରେଣ୍ଡ। କମେଣ୍ଟ ଟିକେ ନି ଆସବାର୍, ମତେ ଭଲ୍ ନି ଲାଗବାର୍। କମେଣ୍ଟ ଦେଲେ ଆହୁରି ଇଣ୍ଟରେଷ୍ଟ ମୋର୍ ବଢ଼ତା। ଆଉ ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକ କୁରି ଦେଇଛେଁ। ଦେଖୁନ୍, ପଛେ ଇଟା ସେ ଯେନ୍ ତାର୍ ଚେର ଯାକ ଥିସି, ଏଇଟା ଉପରେ ସବୁ ରହିଗଲା। ଏନ୍ତା କରି ମୁଇଁ ସବୁ ଯାକ କୁରି ଦେଇଛେଁ। ଏନ୍ତା କରି କୁରି ଦେବେ ଆଉ ଏଟାକେ ହାତେ ଚଟକି ଦେବେ। ହାତକେ ସଫା କରି ଧୋଇ ଦେଇକରି ଏନ୍ତା କରି ଚଟକିବେ। ହାତେ ଚଟକି କରି କଲେ ବେଶୀ ଭଲ୍ ହେବା। ଦେଖୁନ୍, ମୁଇଁ ଏଇଟା ହାତରେ ଭଲ୍ କରି ଧୋଇକରି ଏଇଟା ଚଟକି ଦଉଛେଁ। ମୋର୍ ଇ ଭିଡ଼ିଓରେ ଲାଷ୍ଟ ତକ୍ ଦେଖୁନ୍ ଆରୁ ଏଇ ଭିଡ଼ିଓଟା କରୁନ୍ ଆରୁ ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦଉନ୍। ଆର୍ କରି କରି ଖାଉନ୍, କେତେ ଟେଷ୍ଟି ଲାଗ୍ସି ଯେ, ବହୁତ ଟେଷ୍ଟି ଲାଗ୍ସି। କେବେ ବି ଏନ୍ତା କରି କରି ନି ଥିବେ। ତାପରେ ଚାଲୁନ୍ ଗ୍ୟାସ୍ ପାଖକେ ଯିମା ଆମେ। ଗ୍ୟାସ୍ରେ ଗୁଟେ କରେଇ ବସାମା। ଆଉ ଏଥିରେ ମୁଇଁ ଏବେ ଏଥିରେ 1.5 ଗ୍ଲାସ୍ ପାଣି ଦଉଛେଁ। ମୁଇଁ ଏଥିରେ 1.5 ଗ୍ଲାସ୍ ପାଣି ଦେଇ ଦଉଛେଁ। ଏଥିରେ ମୁଇଁ ପାଣିଆ ଗୁଡ଼ ଦେମି। ଆଉ ଆପଣମାନେ ଯଦି ସେ ମୁଡ଼ା ଗୁଡ଼କେ କରବେ, ତାହାକେ ଟିକେ କୁରି ଦେବେ ଆର୍ ଭଲ୍ କରି ଦେବେ। ଆଉ ପାଣିଆ ଗୁଡ଼ କଲେ 1.5 ଗ୍ଲାସ୍ ଜାଗାରେ 2 ଗ୍ଲାସ୍ ପାଣି ଦେବେ। ମୁଇଁ ଇଟା ପାଣିଆ ଗୁଡ଼ କରିଛେଁ, ସେଥିର୍ଲାଗି ଇଟା ବି 1 ଗ୍ଲାସ୍ ପାଖାପାଖି ହେଇଯିବା। ସେଥିର୍ଲାଗି ବୋଲି ମୁଇଁ ପାଣି ଟିକେ କମ୍ କରିଦେଇଛେଁ। ମୁଇଁ 2 ଗ୍ଲାସ୍ ପାଣି ଦେଇଥିଲେ ବି ହେଇଥିତା ନା ହେଲେ। ଯଦି ସେ ମୁଡ଼ା ଗୁଡ଼ ନେବେ ବୋଲେ 2 ଗ୍ଲାସ୍ ପାଣି ଦେବେ। ଆଉ ଦେଖୁନ୍, ଇଟା ହେଲେ ଭଲସେ ଫୁଟିଯିବା। ତାପରେ ମୁଇଁ ଏଥିରେ ଦେଇଦେମି, ଟିକେ ଘାଣ୍ଟି ଦଉଁ, ସବୁ ମିକ୍ସ ହେଇଯାଉ। ଆଉ ଏଇଟା ଫୁଟବାର୍ ତକ୍ ଆମେ ଟିକେ ଛାଡ଼ମା। ଏଥିରେ ମୁଇଁ ପାନମୁହୁରି ଟିକେ ଦେଇଦେଇଛେଁ। ପାନମୁହୁରି ଟିକେ ଦେଇଦେଲେ ପିଠାରେ ଗୁଟେ ଭଲ୍ ବାସ୍ନାଟେ ଆଏସି, ଖାଇବାର୍ ଲାଗି ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି ବି। ସେଥିର୍ଲାଗି ମୁଇଁ ପାନମୁହୁରି ଗୁଟେ ଚାମଚ ଦେଇଦେଇଛେଁ, ଆଉ ଲୁଣ ଟିକେ ଦେଇଦେଇଛେଁ। ମିଠା ଜିନିଷରେ ଲୁଣ ଟିକେ ପଡ଼ଲେ ତାର୍ ସ୍ୱାଦଟା ଅଲଗା ହେସି ଆଉ ଭଲ୍ ଲାଗ୍ସି ବି। ସେଥିର୍ଲାଗି ଲୁଣ ଟିକେ ଦେଇଦେଇଛେଁ, ଆରୁ ଏଇଟା ମୁଇଁ ତେଲ୍ ଟିକେ ଦେଇଦେଇଛେଁ। ତାର୍ ଜତନିଟା ଭଲସେ ହେବା, ହାତେ ନି ଲାଗ୍ବା ବୋଲିକିରି ମୁଇଁ ଆଗ ତେଲ୍ ଟିକେ ଦେଇଦେଇଛେଁ। ତାପରେ ଦେଖୁନ୍, ଫୁଟିଗଲାନ। ଆମେ ଏଥିରେ ତାପରେ କାଣା କାଣା ଦଉଛେଁ ଯେ ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ହେଇକି ରହୁନ୍ ଆଉ ଦେଖୁନ୍ ଭିଡ଼ିଓଟା କେନ୍ତା ଲାଗ୍ବା ଯେ, ଆର୍ ଏନ୍ତା ଦେଖିକରି କରୁନ୍। ଦେଖୁନ୍, ସେ ଯେନ୍ କନ୍ଦା ଯେନ୍ ଆମେ ଚିଟକିଥିଲା, ସେ କନ୍ଦାକେ ମୁଇଁ ଇ ସବୁ ଯାକି ଦେଇ ଦଉଛେଁ। ଇ କନ୍ଦାକେ ଦେଇକିରି ଆମେ ସାଙ୍ଗେ ସାଙ୍ଗେ ଘାଣ୍ଟି ଦେମା। ଟିକେ ମୁଡ଼ା ମୁଡ଼ା ହେଇଯାଇଛେ, ଇଟାକେ ସବୁ ବିଲେଇ ଦେମା ଆମେ। ମୁଇଁ ସବୁ ଇଟାକେ ଘାଣ୍ଟି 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 ଏକା ସବୁ ବିଲେଇ ଦେଇଛେଁ ଦେଖୁନ୍। ଯେନ୍ତା ସବୁ ବିଲି ଯିବା, ତାପରେ ଯାଇକି ଆମେ ଚୁନା ଦେମା ଏହେଦେ। ଇଟାକେ ଯେନ୍ତା ଏନ୍ତା ମୁଡ଼ା ନାଇଁ ରହେବା, ସେନ୍ତା ହିସାବରେ ଆମେ ସବୁ ଯାକକେ ପୁରା ବିଲେଇ ଦେମା। ଦେଖୁନ୍, ମୁଇଁ ବିଲେଇ ଦଉଛେଁ ସବୁ ଯାକ। ପୁରା ମିକ୍ସ ହେଇଯିବାର୍ ତକ୍ ଆମେ ଘାଣ୍ଟମା ଏଟାକେ। ଦେଖୁନ୍, ପୁରା ମିକ୍ସ ହେଇଗଲାନ। ତାପରେ ମୁଇଁ ଇଟା ଗୁଟେ ଗିନା ଚୁନା ନେଇଛେଁ, ଆଉ ଗୁଟେ ଗିନା ଚୁନା ଦେଲା ପରେ ଟିକେ ପାଣିଆ ହେଲା ବୋଲି ଆଉ ଅଧା ଗିନା ମୁଇଁ ଚୁନା ଦେଇଦେଲି। ଦେଖୁନ୍, ଅଧା ଗିନା ଆହୁରି ଦେଇଦେଲି ମୁଇଁ। ଟିକେ ଟିକେ କରି ଦେବେ, ନାହେଲେ ତ ସାଙ୍ଗେ ସାଙ୍ଗେ ଦେଇଦେଲେ ମୁଡ଼ା ବି ହେଇଯିବା। ସେଥିଲାଗି ମୁଇଁ ଅଧା ଅଧା କରି, ଅଧା ଅଧା କରି ଦେଇଦେଲି। ଆଉ ଇଟା ଟୋଟାଲ୍ ପୁରା 1.5 ଗିନା ଚୁନା ମୁଇଁ ଦେଇଦେଇଛେଁ। ଆଉ ଟିକେ ଢାପିକରି ରଖିଦେମା, ସଫ୍ଟ ହେଇଯିବା। ଦେଖୁନ୍, ଢାପିକରି ରଖିଛେଁ। ତାପରେ ଚାଲୁନ୍, ଆମେ ସେ ଯେନ୍ ଜତନି କରିଥିଲା, ଇଟାକେ ଆମେ ଏହେଦେ ବନାମା ପିଠା। ହାତେ ଟିକେ ତେଲ୍ ହାତେଇକିରି କରବେ, ହାତେ ନାଇଁ ଲାଗେ। ଦେଖୁନ୍, ବିଲକୁଲ ନାଇଁ ଲାଗବାର୍ ହାତେ ବି, ଆର୍ ବହୁତ ବଢ଼ିଆ ସଫ୍ଟ ହେଇଛେ। ଆର୍ ପିଠା ବନାଲା ବେଲେ ହାତେ ବି ଇଟା ହେଇଯିବା, ଏତେ ସଫ୍ଟ ହେଇଛେ ଯେ ପିଠା, ଆର୍ ଟେଷ୍ଟି ତ ପୁରା ଏକ ନମ୍ବର ଥିଲା। ଆର୍ ଆପଣମାନେ କରୁନ୍, ଖାଉନ୍, ଦେଖବେ। ଗୁଡ଼ରେ କରାହେଇଛେ, ଯେକୌଣସି ସୁଗର ପେସେଣ୍ଟ ବି ଖାଇପାରବେ, ସମସ୍ତେ ଖାଇପାରବେ। ଆଉ ଇଟା ଖାଉନ୍, ପୁରା ହେଲ୍ଦି ପିଠା। ଏନ୍ତା କରି ମୁଇଁ ହାତରେ କରିଦେଇଛେଁ, ପୁରା ସଫ୍ଟ ଅଛେ ବୋଲିକରି। ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକକେ ହେଦେ ଗଢ଼ି ଦେମି। ଏନ୍ତା କରି ସବୁ ଯାକ ମୁଇଁ କରିଦେଇଛେଁ, ଦେଖୁନ୍। ପ୍ଲିଜ୍ ଫ୍ରେଣ୍ଡ, ମତେ ଟିକେ ସପୋର୍ଟ କରୁନ୍, ଆଉ ଆପଣମାନଙ୍କର ସପୋର୍ଟ ଲାଗି ଏତ୍କି ଦୂରକେ ଆସ୍ଲିନ। ଆଉ ଟିକେ ମୋର୍ ଭିଡ଼ିଓଟା ଦେଖୁନ୍, ଆଉ ମୋର୍ ରେସିପିମାନେ ଟିକେ ଦେଖୁନ୍, ବହୁତଟେ ବି ଛାଡ଼ଲିନ, ଆଉ ଟିକେ ସପୋର୍ଟ କରୁନ୍। ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକ ହେ ଜତନିରେ ସବୁ ପିଠା ଯାକ କରିଦେଇଛେଁ। ଚାଲୁନ୍ ଆମେ ଏଦେ ଛାନ୍ମା। ଗ୍ୟାସ୍ ପାଖକେ ଯିମା, କଢ଼େଇରେ ତେଲ୍ ଦେଇକରି ଛାନ୍ମା। ଯେନ୍ତା ପିଠା କଲେ ଯେତ୍କି ତେଲ୍ ଦେସୁଁ, ଯେତ୍କି ହିସାବରେ ତାମାନେ ପିଠା ହେଇପାରବା, ସେନ୍ତା ହିସାବରେ ଦେମା। ମୁଇଁ ଇଟା ଅଧା ଲିଟର୍ ଖଣ୍ଡେ ତେଲ ଦେଇଛେଁ। ରିଫାଇନ୍ ତେଲରେ ମୁଇଁ ଛାନୁଛେଁ। ରିଫାଇନ୍ ତେଲରେ ଏକା ଛାନଲେ ଛଣା ଜିନିଷ ଯାକ ଭଲ୍ ଟେଷ୍ଟି ଲାଗ୍ସି। ଆଉ ମୁଇଁ ଇଟା ରିଫାଇନ୍ ତେଲରେ ପୁରା ଫୁଲ୍ ଗରମ୍ ହେଇଯିବା ତେଲ୍, ପୁରା କୋହଲା ବାହାରି ପଡ଼ବା, ଆର୍ ତାପରେ ଛାଡ଼ବେ, କଞ୍ଚାରେ ନାଇଁ ଦେବେ। ପିଠା କଞ୍ଚାରେ ଦେଲେ ପୁରା ଫାଟି ଯାଏସି, ସେଥିର୍ଲାଗି ମୁଇଁ ପୁରା ଗରମ୍ ହେଲା ଆର୍ ଦେଇଛେଁ। ଆଉ ଦେଖୁନ୍ କେନ୍ତା ହେଇଛେ ପିଠା। ଏଟା ଏନ୍ତା କରି ଦେଖୁନ୍ କରିଦେଲିନ, ପୁରା ଲାଲ୍ ଲାଲ୍ ହେଇ କେତେ ସୁନ୍ଦର୍ ହେଇଛେ। ଗୁଡ଼୍ ଯେହେତୁ ଦିଆ ହେଇଛେ, ସେଥିର୍ଲାଗି ପିଠା ଟିକେ କଳା ଦିଶଛେ ଗୁଡ଼ର୍ ଲାଗି। ଚିନିରେ ଦେଇଥିଲେ ପୁରା ଧଳା ଧଳା ହେଇଥିତା। ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକ ପିଠାକେ ଛାନିଦେଲିନ। ଦେଖୁନ୍, ପୁରା ବେଷ୍ଟ ହେଇଛେ ପିଠା। ଆର୍ ବାକି ଯାକ ଯେନ୍ ଥିଲା ବି, ଏଇଟା ବି ମୁଇଁ ଛାନି ଦଉଛେଁ। ଏନ୍ତା କରି ସବୁ ଯାକକେ ଆମେ ଛାନ୍ମା। ପୁରା କଲର୍ କେତେ ସୁନ୍ଦର୍ ଲାଗୁଛେ, ଖାଇବାର୍ ଲାଗି ବହୁତ ଟେଷ୍ଟି ଥିଲା। ଆଉ ଦେଖୁନ୍, ସବୁ କରିଦେଲିନ। ଏନ୍ତା କରି କରୁନ୍ ଆର୍ ଛୋଟ୍ ଛୋଟ୍ କମେଣ୍ଟ ଟିକେ ଟିକେ ଦଉନ୍। ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ, ବହୁତ ବହୁତ thank you. ଫେର୍ ଗୁଟେ ନୂଆ ଭିଡ଼ିଓରେ ଫେର୍ ଦେଖା ହେମା। Thank you friend.